ଜୁହାର, ନମସ୍କାର, ହ୍ୟାଲୋ। ଆଜିକାଲି ଲେଡ଼ିଜ୍ କୀର୍ତ୍ତନ କିମ୍ବା ଯେନ୍ଟାକି ଆମେ ମହିଳା କୀର୍ତ୍ତନ ବି କହୁଛୁଁ, ବହୁତ ମାତ୍ରାରେ ବଢ଼ିଯାଇଛି, ବହୁତ ପପୁଲାର ହେଇଗଲାନ। ଆଉ ତାର୍ ମେନ୍ କାରଣ ହଉଛେ ଯେ ଆମେ ମାନେ ଦେଖୁଛୁଁ ସେ ଜିନିଷ୍କେ। ଆଉ ଇଣ୍ଟରନେଟ୍, ଫେସବୁକ୍, ୟୁଟ୍ୟୁବ୍, ଇନଷ୍ଟାଗ୍ରାମ, ହ୍ୱାଟ୍ସଆପ୍, ଏଥିରେ ମାନକେ ବହୁତ ସେୟାର ହଉଛେ ଆଉ ଦେଖୁଛନ୍ ବି ଲୋକ୍। କିନ୍ତୁ ଇ ଜାଗାରେ କେତେଟା ଅସୁବିଧା ଅଛେ, କେତେଟା ଅବଜେକ୍ସନ୍ ଅଛେ। କିଛି ଲୋକ୍ ଉଠଉଛନ୍ ସେଟାକେ, କିଛି ଲୋକ୍ ଇଗ୍ନୋର କରୁଛନ୍। ଯେନ୍ତା କି ଜଣେ ଯଦି କୀର୍ତ୍ତନ କରୁଛେ, ଭଜନ କୀର୍ତ୍ତନ କରୁଛେ, ହରିନାମ ନଉଛେ, ରାଧାକୃଷ୍ଣ ନାମ ନଉଛେ, ଭଗବାନଙ୍କର ନାମ ନଉଛେ, ସେ ଜାଗାରେ ଯେ ଦେଖି ଯାଉଛେ, ସେ ତାର୍ ମନୋଭାବ, ଚିନ୍ତାଧାରା କେନ୍ତା ରହେବାର୍ କଥା? ଗୁଟେ ଭକ୍ତ ହିସାବେ ଯିବାର୍ କଥା, ଯେନ୍ତା ଆମେ ମନ୍ଦିର୍କେ ଯାଏସୁଁ। କିନ୍ତୁ ମୁଇଁ ପର୍ସନାଲି ବହୁତ ଜାଗାରେ ଦେଖିଛେଁ, ଲୋକ୍ ନିଶା କରିକରି ଯାଏସନ୍, ମଦ ପିଇକରି ଯାଏସନ୍, ଲୋଟ୍ ବି ମାରସନ୍, ସେ ବେଦି ନିକେ ଯାଇକରି, ପେଣ୍ଡାଲ ନିକେ ଯାଇକରି, ଆଉ ସେମାନଙ୍କୁ କହେସନ୍ ବି, ଇ ଗାନା ଗ, ସେ ଗାନା ଗ ବୋଲିକରି। ତ ଇନୁ ମତେ କହେବାର୍ ଅଛେ ଯେ ଯଦି ଆମେ ନିଶା କରିକରି ଆମର୍ ଚିନ୍ତାଧାରା ଅଲଗା ଥିବା ଆଉ ଯିମା, ତ ଆମର୍ ନଜରରେ ଯେନ୍ମାନେ ଶୀତଲ ଷଷ୍ଠୀରେ ଟ୍ରାକ୍ଟର ଉପରେ ନାଚୁଛନ୍ ଆଉ ଯେନ୍ମାନେ ମହାମନ୍ତ୍ର ଜପୁଛନ୍ କିମ୍ବା ଭଜନ କୀର୍ତ୍ତନ ଗାଉଛନ୍ ମନ୍ଦିର ସାମ୍ନାରେ, ସେ ଦୁଇଟା କାଣା ସମାନ? କାଏଁଥି ବୋଇଲେ ଆମେ ଯେତେବେଲେ ମଦ ପିଇଦେଲା କି କିଛି ଖାଇଦେଲା ନିଶା, ବେଲେ ତ ଆମର୍ ଚିନ୍ତାଧାରା ଗୁଟେ ହିଁ ରହିଯାଏସି। ଯଦି କୀର୍ତ୍ତନ ଦେଖି ଯାଉଛୁ, ଭଜନ କରି ଯାଉଛୁ, ବେଲେ ତ ମଦର ଆବଶ୍ୟକତା ନାଇଁନ ସେନୁ। ମଦ ପିଇବାରଟା ମୁଇଁ କିଏ? ମୁଇଁ ତ କହି ନାଇଁ ପାରେ କି ପିଅ କି ଛାଡ଼ କି କାଣା ବୋଲିକରି। କାଏଁଥି ବୋଇଲେ ନିଜର୍ ପଇସା, ଲୋକ୍ ନିଜର୍ ମେହନତରେ କମଉଛନ୍, ନିଜର୍ ପଇସାରେ ପିଉଛନ୍। କିନ୍ତୁ ଅନୁରୋଧ ତ କରିପାରମି ଯେ ହେ ଜାଗାରେ ପିଇକରି ନାଇଁ ଯିବାର୍ କଥା। ଯଦି ବି ଜଣେ ପିଇକରି ଆଇଛେ ବି, ତାର୍ ଏନ୍ତା ସିଚୁଏସନ୍ ହେଲା, ସେ ପିଇଲା ବି, ସେ ତାନୁ ଦୂରେ ରହ ଟିକେ। ଜରୁରୀ ନାଇଁ ତମନୁ ପଇସା ଅଛେ, ତମେ ପଇସା ଦେଖେଇ ଯିବ ସେନକେ, ହେଁ, ଲୋଟ୍ ମାରିଯିବ। ଇଟା ମତେ ବିଲକୁଲ ଭଲ୍ ନାଇଁ ଲାଗଲା। ଆଉ ଇଟା ଗୁଟେ ଜାଗାରେ ମୁଇଁ ଡାଇରେକ୍ଟ କହି ବି ଥିଲି, ଷ୍ଟେଜ୍ରେ କହି ବି ଥିଲି। ହୁଏତ ସେଟା କେତେ ଲୋକକୁ ଖରାପ ବି ଲାଗିଥାଇପାରେ। ଆଉ ମୁଇଁ ଇଟା ବି ଶୁନବାର୍କେ ପାଇଛେଁ ଯେ କେତେଟା ବାହାକ ଯେନ୍ମାନେ ମୁର୍ଦୁଙ୍ଗ ବଜାସନ୍, ସେମାନେ ବି ପିଇକରି ବଜାସନ୍ ବୋଲିକରି। ମଦ ପିଇକରି ସେ ବି ତ ପାଲିଆ ଧରୁଛେ ନା, ସେ ବି ତ ସେଇ ରାଧାକୃଷ୍ଣଙ୍କର ନାଁ ଧରୁଛେ, ସେ ବି ମନ୍ଦିର ଆଗାଡ଼କେ ଯାଉଛେ। କାଲକା ସେମାନେ ଜୁତା ପିନ୍ଧିକରି ବି ନାଚବେ, ସେଟା ବି କେହି ଅବଜେକ୍ସନ୍ ନାଇଁ କରନ୍। କାଏଁଥି ବୋଇଲେ ସେଟା ଫ୍ୟାସନ୍ ହେଇଗଲାନ, ସେଟା ଏଣ୍ଟରଟେନମେଣ୍ଟ ହେଇଗଲାନ। ଭଜନ କୀର୍ତ୍ତନନୁ ଛାଡ଼ିକରି ସେଟା ଗଲାନ ଆମର୍ ଅର୍କେଷ୍ଟ୍ରା ଆଡ଼କେ। ଭକ୍ତିଟା ହିଁ ଗୁଟେ ନିଶା ଏ, ଭଗବାନଙ୍କର ନାଁ ନେବାରଟା ହିଁ ଗୁଟେ ନିଶା ଏ, ମହାମନ୍ତ୍ର ଜପବାରଟା ହିଁ ଗୁଟେ ନିଶା ଏ। ଜଣେ ନା ହେଲେ କେନ୍ତା କରି ଉପାସ ରହିଯାଉଛେ, ଉଜାଗର ରହିଯାଉଛେ ଶିବରାତ୍ରିରେ। ହେ ନିଶା ଦରକାର, ହେ ନିଶା ଭକ୍ତି ନିଶା ଏ। କିନ୍ତୁ ଯଦି ଆମକୁ ମଦର, ଗଞ୍ଜେଇର କି ଆଉ କିଛି କିଛି ନିଶା ଦ୍ରବ୍ୟ ଯଦି ଦରକାର ପଡ଼ୁଛେ ଆମକୁ କୀର୍ତ୍ତନ ଦେଖବାର୍ ଲାଗି, ବେଲେ ଆମେ କୀର୍ତ୍ତନ ନାଇଁ ଦେଖି ଯିବାର୍, ଆମେ ଅଲଗା କିଛି ଦେଖି ଯାଉଛୁଁ। ହେଥିର୍ ଲାଗି ଇ ଜାଗାରେ ମୁଇଁ ମୋର୍ ଦୁଇଟା ଅନୁରୋଧ ରଖ୍ମି। ଗୁଟେ ଆମର୍ ଭକ୍ତମାନଙ୍କୁ କିମ୍ବା ଯେନ୍ମାନେ କି ଅଡ଼ିଏନ୍ସ ବି କହୁଛୁଁ ଆମେ, ଯେ ଦେଖୁଛେ ତାକର୍ ଲାଗି, ଆଉ ଗୁଟେ ଯେନ୍ମାନେ କୀର୍ତ୍ତନ କରୁଛନ୍, ସେ ଗାୟିକା ହଉନ୍ କି ସେ ଯେ ମୁର୍ଦୁଙ୍ଗ ବଜଉଛନ୍ ସେ ହଉନ୍ କିମ୍ବା ଯେ ନାଚୁଛନ୍ ବି। ପହେଲା କଥା ଯେ ମଦ ପିଇକରି ଷ୍ଟେଜ୍କେ ନାଇଁ ଢୁକବାର୍ କଥା। ଯେତେ ପଇସା ରଖିଥିଲେ ବି, ଯେତେ ପଇସା, ଯଦି ପଇସା ଦେବାର୍ ମନ୍ ଅଛେ, ତମର ଯଦି ତାକର୍ ଗୀତ ଭଲ୍ ଲାଗଲା, ତାକର୍ ନାଚ ଭଲ୍ ଲାଗଲା, ବଏଲେ ଅଲଗା କାହାର ଥ୍ରୁରୁ ତମେ ଦେଇକରି ବଟାଅ, ନିଜେ ନାଇଁ ଯାଅ, ଦୟାକରି ପ୍ଲିଜ୍। ଆଉ ଗୁଟେ ଗାୟିକାମାନଙ୍କୁ, ସେମାନେ ବି ହେନ୍ତା ଜିନିଷ୍କେ ସ୍ୱାଗତ ନାଇଁ କରବାର୍ କଥା। ଯଦି ଗୁଟେ ମତୁଆଲଟେ ଅଛେ, ଫୁଲ୍ ପିଇଛେ, ଚାଲି ନାଇଁ ପାରବାର୍, କିନ୍ତୁ ପଇସା ଦେଖଉଛେ ସେ 500 ଟଙ୍କି ମାନେ, ବଏଲେ ସେମାନେ ସେଟାକେ ଆକର୍ଷଣ ନାଇଁ କରବାର୍ କଥା ତାକର୍ ଆଡ଼କେ, ଯେ ଆସ ଆଉ ଆମକୁ ଲୋଟ୍ ମାର ବୋଲିକରି। ଯଦି ତମେ ପଏସା ଲାଗି କୀର୍ତ୍ତନ କରୁଛ, ବେଲେ ହେଟା କୀର୍ତ୍ତନ ନୁହେଁ, ହେଟା ଆଉ କିଛି। ଆଉ ଆମେ ଯଦି ପଏସା ନେଇକରି ଯାଉଛୁଁ, ମଦ ପିଇକରି ଯାଉଛୁଁ, ବେଲେ ଆମେ କୀର୍ତ୍ତନ ଦେଖି ନାଇଁ ଯିବାର୍, ଆମେ ଆଉ କିଛି ଦେଖି ଯାଉଛୁଁ। ତ ଜୁହାର, ଇ ଦୁଇଟା ରିକ୍ୱେଷ୍ଟ ମୋର୍ ଅନୁରୋଧ ହେ, ରଖୁନ୍ ଯେତେ ଦୂର ତକ୍ ହେଇପାରବା। ଜୟ ମା ସମଲେଇ। ହରେ କୃଷ୍ଣ।